Hello guys, welcome to new vlog. ତ ଦେଖି ପାରୁଥିବ, ମୁଇଁ ଆଇଲିଛେ ପୂଜାରୀଗୁଡ଼ା ମେଡିକାଲ ନେ, ଦୁଇ ଲୋକ୍ ଆଇଲୁଛେ। ଆମର୍ ପେସେଣ୍ଟ ଗୋଟେ ଏତେ ଅଛି ଆନଲୁଛେ, ତ ଏଥର କାଜେ ଭାତ ଆନିଦେଲୁଛେ। ତ ଦେଖି ପାରୁଥିବ, ବସ୍ ଆମେ ଯିବୁଛେ ଭିତରେ, ମେଡିକାଲ ଭିତରେ। ତ ଭିତରେ ରୁମ୍ ନି ଅଛି, ଭିତରେ ରଖଲା ହେଇଛେ। ତ ଦେଖି ପାରୁଥିବ, ପୁରା ସଫା ସୁତର ଇ ଜାଗା ନେ ବୋଲେ ଇତାନେ ମସ୍ତ ସଫା ସୁତର ଜାଗା ଇତାନେ, ବଢ଼ିଆ ସୁନ୍ଦର ସଫା ରଖି ରୁହାତି ମେଡିକାଲ ନେ। ସବୁ ମେଡିକାଲ ନେ ଇତାନେ ବେଷ୍ଟ ମେଡିକାଲ ପୁରା ଲାଗୁ ମକେ, ପୁରା ସଫା ସୁତର କାଜେ। ତ ଫାଇନାଲି ଭିତରେ ଯାଇକିନା ଏବେ ଆମେ ଯିବୁଛେ ଘରେ। ତ ଘରେ ଟିକେ ଯିବି, ତମର ଡ୍ୟାମ୍ ବାଟ ଟିକେ ବୁଲିକିନା ଘର ବାଟ ଟିକେ ଯିବି। ତ ଦେଖି ପାରୁଥିବ, ବସ୍ ମୋର୍ ପାଛେ ବଢ଼ିଆ ସୁନ୍ଦର, ମାନେ ଜାଗା ବି ବଢ଼ିଆ ସୁନ୍ଦର ଦେଖିଛି ମାତ୍ର। ଦେଖି ପାରୁଥିବ, କତକ ଚକାଚକ ଅଛି, ପୁରା ସୁନ୍ଦର। ସବୁ ବାଟେ କ୍ଲିନ୍ ରଖଲା ହେଇଛେ, ସବୁ ବାଟେ ସଫା ସୁତରା ରଖଲା ହେଇଛେ। ଇ ମେଡିକାଲ ପୁରା ସଫା ସୁତରା ଜାଗା ଅଛି, ବଢ଼ିଆ ସୁନ୍ଦର ରୁହେ ଇତାନେ। କେଚଡ଼ା ନାଇଁ ରେ, ଅଲଗା ହସ୍ପିଟାଲ ତାନେ ସବୁ କୁନି ଇତନା ଦଗବାସ୍ ଅଲଗା ଅଲଗା ତାନେ ପୁରା କେଚଡ଼ା ରସି, ହେଲେ ଇତାନେ କେଚଡ଼ା ନାଇଁ ରେ, ବଢ଼ିଆ ସୁନ୍ଦର ରସି। କୋନି ଲୋକ୍ ବାଦ ବାକି ଖାଇ ବୋଲି ପୁଣି ଟେନସନ୍ ନାଇଁ। ବେଶୀ କିଛି ନାଇଁ କହେ ତ ବେଶୀ ଲମ୍ବା ହେଇଯାଏସି। ରହିଲି, ଜୟ ଜଗନ୍ନାଥ।